ଇଟା ମୁଇଁ ପଞ୍ଚାୟତ ଆସିଗଲିନ। ଇହାଦେ ପଞ୍ଚାୟତରେ ଗୁଟେ ମିଟିଂଟେ ଥିଲା, ତ ଆମକୁ ଡାକିଥିଲେ, ଯେହେତୁ ମୁଇଁ SHG member ବୋଲିକିରି। ତାହେଲେ ଇଟା ପଞ୍ଚାୟତକେ ଆସିଗଲିନ। ତାରପରେ ଇହାଦେ ଆପଣଙ୍କୁ ଦେଖଉଛେଁ। ତ ଇନେ ସରପଞ୍ଚ ଆଜ୍ଞା, CHO madam, ANM ଦିଦି, ଆଉ ଅଫିସରଟେ ଟିକେ ଆମକୁ ବତାଲେ ଯେ ଆମର୍ ମ୍ୟାଲେରିଆ ବାବଦରେ, ଯେନ୍ଟାକି ଘରକେ ଘର୍ ଯାଇକିରି ସେବନ କରାବାର୍ ଲାଗି କହିଲେ, ଯେନ୍ଟାକି ଔଷଧ, ଏବେ ଯେନ୍ଟା ମ୍ୟାଲେରିଆ ରୋଗର ନିରାକରଣ ଲାଗି ଏବେ ତ ବହୁତ ପରିମାଣରେ ବ୍ୟାପୁଛେ, ସେଥିର୍ ଲାଗି ଏଟା ଗୋଟେ ଟ୍ରେନିଂଟେ ରଖିଥିଲେ। ଆଉ ଏନ୍ତା ଥିଲା ଆଜି ମିଟିଂଟା ସମୟ। ମେମ୍ବର, ଯେନ୍ SHG ର ଯେ ସେକ୍ରେଟାରୀ ଯିଏ ଅଛନ୍ ସେ ଅଛନ୍। ଏନ୍ତା ତାପରେ ଆମର ଏବେ ଯଦି NSV ଯିଏ ହେଇଛନ୍, NSV ଯିଏ ହେଇଛନ୍, NSV। ହେ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ। ମୁଇଁ ବି ଭଲସେ ଅଛେଁ। ତ ମୁଇଁ ମୋର୍ ଚ୍ୟାନେଲ୍କେ ଷ୍ଟାର୍ଟ କରୁଛେଁ, ଯେନ୍ଟା କି ପଦ୍ମିନୀ ଜିକା ଭିଲେଜ୍ ଲାଇଫଷ୍ଟାଇଲ୍କେ। ଫ୍ରେଣ୍ଡସ୍, ଆଜି ଚାଲୁନ୍, ଆଜି ମୋର୍ ପରିଚୟ ଟିକେ ଆପଣମାନଙ୍କୁ ସମସ୍ତଙ୍କୁ ବତେଇ ଦଉଛେଁ। ତ ମୁଇଁ କେନ୍ ନ, କେନ୍ ଗାଁ, ଆଉ କେନ୍ ମୁଇଁ କାଁ କରସିଁ, ସବୁ ମୋର୍ ବାବଦରେ ଟିକେ ମୁଇଁ ଆପଣଙ୍କୁ ସେୟାର କରିଦଉଛେଁ। ତ ଚାଲୁନ୍, ଭିଡ଼ିଓରେ ବନେ ରହୁନ୍। ତ ଫ୍ରେଣ୍ଡସ୍, ମୁଇଁ ଇହାଦେ ଆପଣମାନଙ୍କୁ କହୁଛେଁ ଯେ ମୁଇଁ ମୋର୍ ମା ଘରଟା ହଉଛି ବୌଦ୍ଧ ଡିଷ୍ଟ୍ରିକ୍ଟ, କଣ୍ଟାମାଲ ବ୍ଲକ୍, ସେନେ ମୋର୍ ଜନ୍ମ ହେଇଛି। ଆରୁ ମୋର୍ ଭାଇ ଭଉଣୀ ହଉଛନ୍ ଚାରଟା। ଆଉ ମୋର୍ ବାପା ତ ଗୁଟେ ହସ୍ପିଟାଲରେ ଚାକିରି କରୁଥିଲେ। ଆରୁ ମୋର୍ ଶାଶୁଘରଟା ହଉଛେ ବଲାଙ୍ଗୀର ଡିଷ୍ଟ୍ରିକ୍ଟ, ପାଟନାଗଡ଼ ବ୍ଲକ୍, ସୁନାମତି ଗାଁ। ଏଠାନେ ମୁଇଁ ବାହା ହେଇଛେଁ। ଆରୁ ମୋର୍ ତ ବେଶୀ କିଛି ନାଇଁ, ମୁଇଁ ଘରେ ହାଉସ୍ ୱାଇଫ୍ ଆଏଁ, ହାଉସ୍ ୱାଇଫ୍। ଆର୍ ମୋର୍ କାମ୍ ଘରର୍ କାମ୍ ଏକା। ତ ଫ୍ରେଣ୍ଡସ୍, ଇହାଦେ ତ ମୁଇଁ ଏନ୍ତା ହି ଆମର୍ ଗୁଟେ ମୁଢ଼ି ମିଲ୍ ଅଛି, ଆରୁ ମୁଇଁ SHG ଗ୍ରୁପ୍ରେ ବି ଅଛେଁ। କେତେବେଲେ ଗୀତ୍ ବି ଗାଏସିଁ, ଯେନ୍ଟାକି ପାରାୟଣ ଟିକେ ଟିକେ କରସିଁ, ଆରୁ କୀର୍ତ୍ତନ ଫୀର୍ତ୍ତନ ବି ଟିକେ ଟିକେ ଶିଖାସିଁ ବି ଆର୍ ଗାଏସିଁ ବି। ତ ଏନ୍ତା ବି ମୋର୍ ଆଗ୍କେ ବି ଆଉ ମୋର୍ ଭିଡ଼ିଓ ମାନେ ବି ଯିବା, ଯେନ୍ଟାକି କୀର୍ତ୍ତନ ରିଲେଟେଡ଼୍ରେ ଯିବା। ଆଉ ଯେନ୍ଟାକି ଆପଣଙ୍କୁ ଆଉ ଗୁଟେ ବି ପ୍ରୋଜେକ୍ଟ ଆମର୍ ବାରି ବସେଇଛୁଁ, ଯେନ୍ଟାକି ଆମର୍ ଆଗ୍କେ ମୁଇଁ ଦେଖାମି ସେ ପ୍ରୋଜେକ୍ଟଟେ। ଇହାଦେ ତ କହିଦେଲେ ସସ୍ପେନ୍ସ ନାଇଁ ରହେ, ତ ଆଗ୍କେ ମୁଇଁ ଦେଖାମି। ଆରୁ ମୋରଟା ତ ମୋର୍ ଯଦି ଭିଡ଼ିଓକେ ଯଦି ଟିକେ ଭଲ୍ ଲାଗୁଛେ ବୋଇଲେ ଲାଇକ୍ଟେ କରିଦେବେ, ସେୟାରଟେ କରିଦେବେ, ଆର୍ ସବସ୍କ୍ରାଇବ୍ କରବାର୍ ଲାଗି ଜମା ନି ଭୁଲବେ। ଆରୁ ଆଗର୍ ଭିଉଅର୍ସରେ ମତେ କହିଥିଲେ ଯେ କେନ୍ ଗାଁର ବୁଢ଼ା ଦେଉ ବୋଲିକିରି, ମୋର୍ ପୁରୁଣା ଭିଡ଼ିଓରେ ଯେନ୍ ଯାଇଥିଲା, କେନ୍ ଗାଁର ବୁଢ଼ା ଦେଉ ଦିଦି ବୋଲିକିରି ମତେ ପଚରିଥିଲେ। ତ ସେଟା ଆମର୍ ସୁନାମୁଦିର ଆଏ, ସୁନାମୁଦିର ଭିଡ଼ିଓ ସେଟା ଛାଡ଼ିଥିନି। ତ ଏନ୍ତା ଆଜିର୍ ଲାଗି ଏତ୍କି। ତ ଦେଖା ହେମା ନେକ୍ସଟ ଭିଡ଼ିଓରେ। ତ ଚାଲୁନ୍, ଜୟ ମା।